ଦେଖନ୍, ଇଟା ମୁଇଁ ପେନ୍ ଡବା ଗୁଟେ ନେଇଛେଁ, ତାର୍ ଭିତରେ ଏନ୍ତା ହୋଲ୍ କରିଦେଇଛେଁ, ବେଲେ କଣା କରିଦେଇଛେଁ ଆଉ ତାକେ କଲର୍ ଦେଇଦେଇଛେଁ। ଆରୁ ଇ ସବୁ ସାମାନ୍ ନେଇକରି ମୁଇଁ ତାର୍ ଭିତରେ ଫିଲ୍ କରବି, ବେଲେ ଭରିଦେମି। ଦେଖନ୍, ପହେଲା ମୁଇଁ ଇଟା ପଥର୍ ନେଇଛେଁ। ପଥର୍ ଦେଲେ କେଁ ହେସି ନା, ପେନ୍ ଯେନ୍ ଆମର୍ ପେନ୍ ଦେସୁଁ, ବହୁତ୍ ପେନ୍ ହେଇଗଲା ପରେ ଯେନ୍ତା ତାର୍ ଇ ରାସ୍ତାରୁ ପଲାବା। ହେଲା, ସେଥିର୍ ଲାଗି ଇଟା କଣା କରାଯାଏସି, ନାହେଲେ ରହିକରି ଗଛ୍ ଖରାପ୍ ହେଇଯିବା, ପେନ୍ ରହିଗଲେ ଗଛ୍ ଖରାପ୍ ହେଇଯିବା। ତାପରେ ମୁଇଁ ଇଟା ଦେଇଦେଇଛେଁ ନଡ଼ିଆ କତା କିଛି, ତାର୍ ପରେ ମାଏଟ୍। ଦେଖନ୍, ଏନ୍ତା କମ୍ ମାଏଟ୍ ଦେଇଦେବ। ତାପରେ ଇଟା ମୁଇଁ ପତର୍ ମାନେ ସବୁ ଶୁଖିଗଲାଟା ରଖିଥିଲି, ଗଛ୍ ମାନେ ଯେନ୍ ମରିଯାଏସି ସେ ପତର୍ ମାନେ ସବୁ ରଖିଥିଲି ଆଉ ଦେଇଦେଲି। ତାପରେ ଇଟା କିଚେନ୍ ୱେଷ୍ଟ, ତାମାନେ କିଚେନ୍ର ଆମର୍ ସବୁ ଯେତେ ଛିଲକା ମାନେ ରଖିଥିସୁଁ, ସେଟା ଦେଇଦେଲି। ତାପରେ ଫେର୍ ଥରେ ଇନ ମୁଇଁ ଶୁଖ୍ଲା ପତର୍ ଦେଲି। ତାପରେ ଏନ୍ତା ଟିକେ ଟିକେ ଦବେଇ ଦେଲି। ତାପରେ ଇଟା ଫେର୍ ଥରେ ମାଏଟ୍ ଦେଲି। ଆଉ ଇଟା ମୋର୍ ଇଟା ମନ୍ଦାର ଗଛ୍ ଗୁଟେ ଖରାପ୍ ହେଇଯାଉଥିଲା ନା, ତ ତାକେ ମୁଇଁ ଇଟା ସାଇଡ଼୍ ସାଇଡ଼୍ ସବୁ ମାଏଟ୍ କାଢ଼ିଦେଲି ଆଉ ଲଗଉଛେଁ ଇଟା। ତାପରେ ମୁଇଁ ଫେର୍ ଥରେ ଇନ ଚାରିଆଡ଼େ ଦେଇଦେମି ମାଏଟ୍। ଦେଖ, କମ୍ ମାଏଟ୍ରେ ବି କେନ୍ତା ଗଛ୍ ଲାଗିପାରଲା। ତାପରେ ଏନ୍ତା ପେନ୍ ଦେଇଦେବ, ହେଇଗଲା।